ହେ ଫ୍ରେଣ୍ଡସ୍, ଜୁହାର ସବକେ। ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ବହୁତ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଯଦି ଆଜି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗବା, ପ୍ଲିଜ୍ ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, କମେଣ୍ଟ କରି କରି ଜଣାବେ ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗଲା। ତ ଗୁଟେ ସୋସିଆଲ ମିଡ଼ିଆ ଇନଫ୍ଲୁଏନ୍ସର ହଉ, ମାନେ ସେଟା ଭିଡ଼ିଓ ହଉ, ରିଲ୍ସ କ୍ରିଏଟର୍ ହଉ, ଯାହା ବି ଯିଏ ଜାଣା ବି ବନଉଛେ, ଲେକିନ୍ ମୁଡ଼୍ରେ ଯାହା ବି ଥାଉ, ଲେକିନ୍ ମୁହଁରେ ଗୁଟେ ସ୍ମାଇଲ୍ ଥିବାର ବହୁତ ଜରୁରୀ ଅଛି। କାରଣ ଲୋକ୍ ତମର ମୁଡ଼୍ରେ କାଣା ଚାଲିଛେ ହେଟା ନାଇଁ ଦେଖନ୍, ମୁହଁରେ କାଣା ଚାଲିଛେ ହେଟା ଦେଖସନ୍। ତ ମୁଇଁ କିନି ଏବେ ଯାଇଥିନି ସିନାପାଲି, ଆରୁ ଗଲା ଭିଡ଼ିଓ ମାନେ ଭ୍ଲଗ୍ ଭିଡ଼ିଓରେ ମୁଇଁ ମାନେ ଆର୍ କିଛି ଭିଡ଼ିଓ ବନେଇ ନାଇଁ ପାରଲି। ମତେ ଏତେ ଥକା ଲାଗୁଛେ, ମୁଇଁ କାଣା କହେମି, ମତେ ବସ୍ ନିଦ ଲାଗୁଛେ, ମୁଇଁ ଟିକେ ଶୁଇ ପଡ଼ତି। ତ ଆସ୍ଲା ପରେ କିନି ମତେ ଏନ୍ତା ଲାଗୁଥିଲା କାହିଁ ଯାଇକରି ଆସ୍ବ ବୋଇଲେ କିନି ଗୋଡ଼ ହାତ ବିଲକୁଲ ନାଇଁ ଚଲେ। ତ ଫିର୍ ବି କିନି ମତେ ଭ୍ଲଗ୍ଟି ଷ୍ଟାର୍ଟ କରବାର ଥିଲା, ତ ମୁହଁ ଟିକେ ମୁଇଁ ଧୁଇ ପକାଲି, ଆରୁ ତାପରେ କିନି ମୁଇଁ ଭିଡ଼ିଓଟି ଷ୍ଟାର୍ଟ କରି ପକାଲି। ତ ଆଇ ଅଂଶିକା 3 ଦିନ ହେଲା ନା ଫୁସ୍ପୁନି ଦିନ ଠାନୁ କଲ୍ କଲ୍ କରିଛନ୍ ଯେ ଆମେ ମାଂସ ସାଙ୍ଗେ ପୁରୀ ଖାଇମୁ ବୋଲିକରି। ତ ଆଜ୍ ସେମାନଙ୍କର ଫରମାଇଶ ବି ପୁରା କରିଦେମି। ତ ଚାଲନ୍ ଫିର୍ ମୋର୍ ଗୁଟେ ଭିଡ଼ିଓ ବି ବନିଯିବା ନି। ମୁଇଁ ଯେନ୍ ହସି ହସି ଟିକେ କଥା ହେସିନି କେଁ, ମତେ ବହୁତ ଟିକେ ଖରାପ ଭାବସନ୍। ଆରୁ ମାନେ ମୁଇଁ ଯଦି ବିହା ହେଇକରି ଆସିଛି ବେଲେ ଇଟା ଗୁଟେ ନର୍ମାଲି କଥା ଭଲ ତ, ତାର୍ ମାନେ ଖୁସ୍ ରଖୁଛେ, ତେଲେ ସିନା ଖୁସ୍ ଅଛେ ବୋଲିକରି। ବିହା ହେଲା ଲୋକର୍ କଥା ହିଁ ଅଲଗା ଥିସି କିନି, ଆର୍ ଆମର୍ ବାଗି ଲୋକ ତ ଯାହା କଲେ ବି କଥା ପଦେ ଶୁନ, ଆର୍ ମତେ ହେନ୍ତା ବି ସଭେ ଖରାପ ହିଁ କହେସନ୍, କେନ୍ ଗୁଟେ ଭଲ୍ ନାଇଁ। ଇଛନ୍ ଆସୁଥିତେ ବେଲେ ଆରୁ ନାଇଁ ଫୋନ୍ କରତେ କେଁ? ଭୁଲି ଯିବା ଯିବେ ହେ, ଇଟା ମଡ଼ୋସି। କରି ତ ଦେଖ। ରାନ୍ଧିଥ, ବାସି ଖାଇବ, ଆମେ କାଁ କରସୁଁ? ରିଚାର୍ଜ କରିଦିଅ ହେନ୍ତା ହେଲେ 20 ଟଙ୍କା। ଗୁଟେ ଥର ଫୋନ୍ କଲେ 20 ଟଙ୍କା ଲାଗ୍ସି ରିଚାର୍ଜ। ଗୁଟେ ପଦକେ ବି 10 ଟଙ୍କା ଲାଗ୍ସି। ଏ ମା ଗୋ। ମୁଇଁ ଯଦି ଉଲେହି ଦେମି, ରସି ପଟ୍ କରି ଛିଡ଼ି ଯିବା। ହେ ଯିବ ଯିବ ଧନ ବୃନ୍ଦାବନ ଶଶୀ। ମୁଇଁ ପ୍ରାୟ କିନି ମତେ ଗୀତ ସୋର୍ ନାଇଁ ରହେ, ବାକି ଏନ୍ତା ଗୁଟେ ଗୁଟେ ଗୀତ ମତେ ସୋର୍ ରହିଯାଏସି। ମୁଇଁ ଆଗେ ଭାବେ କିନି ମତେ କିଛି ଜିନିଷ୍ ମୁଇଁ କାଏଁ ଯେ ନାଇଁ ପାସରୁଛେ, ମତେ ସବୁ ଜିନିଷ୍ ସୋର୍ ରହୁଛେ, ମୁଇଁ ପାସରି ଯାଇଥିମି ବେଲେ ଭଲ୍ ହେତା। ଆର୍ ଏବେ ନିକେ ସବୁ ଜିନିଷ୍ ମୁଇଁ ପାସରି ଯାଏସି, କେନ୍ଠାନେ କାଣା ରଖିଥିମି ବେଲେ ବି କିନି ମୁଇଁ ସେଟାକେ କେନ୍ଠାନେ ରଖିଥିନି, କେନ୍ଠାନେ ଦୁନିଆ ଢୁଙ୍ଗୁଡ଼ି ପକାମି, ସେ ଜିନିଷଟା ମତେ ସୋର୍ ନାଇଁ ଆସେ, ଜାନିଛ। ଆର୍ ଏବେ ମୁଇଁ ଟେନସନ୍ରେ ମରସି ଯେ କିନି ମତେ କିଛି ଜିନିଷ୍ ସୋର୍ କାଏଁ ଯେ ନାଇଁ ରହେ। ଆଗେ ଟେନସନ୍ରେ ମରୁଥିନି ଯେ ମୁଇଁ କିଛି ଜିନିଷ୍ ପାସରୁଛେଁ କାଏଁ ଯେ ନାଇଁ, ଭଲ୍ ଖରାପ୍ ସବୁ କଥା ମତେ ସୋର୍ ରହିଯାଏ କିନି, ତ ମତେ ବହୁତ ଟେନସନ୍ ଲାଗେ। ଏବେ କିନି ମତେ କଥା ବି ସୋର୍ ନାଇଁ ଥାଏ, ଆରୁ ସେ କଥା ସୋର୍ ଥିବା ବେଲେ ସେ ମଣିଷ୍ ସୋର୍ ନାଇଁ ଥାଏ ଯେ ସେ ମଣିଷଟା ମତେ କେନ୍ ଦିନ କେନ୍ ଟାଇମ୍ରେ ଇ କଥାଟା କହିଥିଲା। ଯେନ୍ ଲୋକଟା ମତେ କହିଥିବା କିନି ତାର୍ ନିକେ ଫେର୍ ଯାଇକରି ମୁଇଁ କହେମି, କିଏ ଗୁଟେ ମତେ ଏନ୍ତା ବୋଲି କହୁଥିଲା ବୋଲି। ତାର୍ ବୁରାଇ କରିଥିମି ତାର୍ ପଛଆଡ଼େ ଫେର୍। ରଖିଦେଇଥ ଅଂଶିକାକେ, ଚେୟାରଟାକେ ନି ଚାପେ ନା ମୁଇଁ। ସେମି ଦେଖ ଆମର୍ କେରା କେରା ବାଟେ ଫଲିଛେ ରେ ବୁଆ। ଖାଇବା ପିଇବାରେ ନୋ କମ୍ପ୍ରୋମାଇଜ୍। ମୁଇଁ ଖାଇବାର୍ ଛାଡ଼ି କରି ମୁଇଁ ନିଶ୍ୱାସ ନେବାର୍ ଛାଡ଼ି ଦେମି, ଲେକିନ୍ ମୁଇଁ ଖାଇବାର୍ ବନ୍ଦ କରି ନାଇଁ ପାରେ। ମତେ ଦାଁତ୍ ଦୁଖୁଥିବା ବି ମୁଇଁ ଖାଇ ପକଉଥିମି, ମତେ ମୁଡ଼୍ ଦୁଖୁଥିବା ମୁଇଁ ଖାଇ ପକଉଥିମି। ମତେ ଖାଇଲେ କିନି ମୋର୍ ଟେନସନ୍ ଟିକେ କମଲା ଏନ୍ତା ଲାଗ୍ସି। ଆର୍ ଇଟା ମୁଇଁ କାଣା କହୁଛେଁ ଯେ ମୁଇଁ ନିଜେ ହିଁ ନାଇଁ ଜାନେ, ତ ଛାଡ଼ନ୍, ସେ ସବୁ କଥାକେ ଇଗ୍ନୋର ମାରନ୍। ମୁଇଁ କାଣା କହେସିଁ ତାର୍ କିଛି ମତଲବ୍ ନାଇଁ ଥାଏ। ଯେନ୍ ମୋର୍ କଥାର ମତଲବ୍ ବୁଝି ପାରସି, ସେ ବହୁତ କିଛି ବୁଝି ଯାଏସି। ତ ସେଥିର୍ ଲାଗି ମୁଇଁ କହେସି ମୋର୍ କଥାକେ ଟିକେ ଟିକେ ଶୁନନ୍ ବୋଲିକରି ଆର୍ ସବସ୍କ୍ରାଇବ୍ କରିଦେଇଥନ୍ ବୋଲିକରି। ପହେଲା କାମ୍ କବାର୍ ଛାଡ଼ି ଦେଇକରି ଦେଖୁଛ, ମୁଇଁ ଖାଲି ଖାଏବାର୍ ଥି ବ୍ୟସ୍ତ। ହେତ୍କି ଖାନା ରେ ମା, ଥୁତନାକେ ଟିକେ ବନ୍ଦ କର୍, କେତେ ଖାଏବୁ ଯେ, ଘରର୍ କାମ୍ ପହେଲା ସାରି ପକା ବୋଲିକରି ମୁଇଁ ନିଜକେ ନିଜ୍ ହେଟା ମୁଇଁ କହୁଥିଲି। ତ ଇନ କିନି ଦେଖୁଛ, ମୋର୍ ଥୁତନା କେନ୍ ବତରେ ଚାଲୁଛେ ଦେଖୁଛ, କେଁ କର୍ମି, ଲେକିନ୍ ଖାଏବାଟା ବନ୍ଦ କରି ନାଇଁ ପାରେ। କାହିଁ ଗୁଟେ ଯିବ ବେଲେ କିନି ଖୁରିଗିନା ଘର୍ ଦୁଆର୍ ସବୁ ହେ ସାଙ୍ଗେ ପଡ଼ିଥିସି, ଖୁରିଗିନାକେ ନେଲି, ପେନ୍ ସାଲେ ଫୁଲେଇ ଦେଲି। ପହେଲା ଫୁଲବାର୍ ବହୁତ ଜରୁରୀ ଏ, ନାଇଁ ହେଲେ ଖୁରିଗିନା ମାଞ୍ଜିଲେ ବି କିନି ଲିତା ଯାଏ ନାଇଁ। ଆର୍ ଲଟକି ଥିବା, ଫେର୍ କୁତମି କୁତମି ହିଟେ ହିଟେ କର୍ ସଫା କରବାକେ ପଡ଼ସି। କେନ୍ କେନ୍ ହେନ୍ତା କରସ କେଁ କହ ତ ମୋର୍ ସାଙ୍ଗେ କମେଣ୍ଟରେ। ତ ତ ପହେଲା କିନି ମୁଇଁ ଖୁରିନାକେ ନେନି ଫୁଲେଇ ଦେନି, ତାପରେ ରନ୍ଧା ଘରରୁ ଷ୍ଟାର୍ଟ କରମି ବନ୍ଧାବାରଟା ପୁରା ଘର୍। ତ ପର୍ଚି ବନ୍ଧାମି, କ୍ୱାର୍ଟର ବନ୍ଧାମି, ଆରୁ ଯେନ୍ ଆମର୍ ପୂଜା ଘର୍ ଅଛେ ସେଟାକେ ମୁଇଁ ପ୍ରାୟ କମ୍ ବନ୍ଧାସି, କାରଣ ଆମେ ଭିତରକେ ହେନ୍ତା ବି ଯାଉଁ ନାଇଁ। ଆର୍ ସେନର୍ କିନି ସାମାନ ପତର୍ ପୁରା ଷ୍ଟୋର ରୁମ୍ ବାଗି ପଡ଼ିଛେ, ଇନିକେ ଗୁଟେ, ହେନିକେ ଗୁଟେ, ହେନିକେ ଗୁଟେ। ଆର୍ ମୂଷା ଯେନ୍ ବତରେ ଖିଚପିଚି ପକଉଛେ, ତ ସେଟା ଆର୍ କାଣା କହେମି, ନେକ୍ସଟ ଲେଭେଲ୍ ବାଲା, ସେଟା ବି ଟେନସନ୍ ଗୁଟେ ଦଉଛେ ମୂଷା। ତ ଇନ ତାପରେ ମୁଇଁ ଆମର୍ କ୍ୱାର୍ଟରକେ ବନ୍ଧେଇ ଦେସି ଆର୍ ବେଡ୍‌କେ ବି ଫାପରି ଝାଞ୍ଜିରି ପକାସି। ଦେଖୁଛ ତ କେନ୍ତା ହେଇଛେ। ମୁଇଁ ଆସ୍ଲା ପରେ କିନି ମତେ ଲାଗୁଥିଲା ମୁଇଁ ଘଣ୍ଟେ ବାଗି ଶୁଇ ପକାତି, लेकिन मेरे पास किनी सोने के लिए टाइम नहीं है। मेरे को काम करना है। काम करेंगे तो वीडियो बनेगा, वीडियो बनेगा तो हम ପରେ पेट पोसेंगा, ନାହେଲେ କେନ୍ତା पोसेंगा, ହେ କି ନି? ତ ମତେ କମେଣ୍ଟ କରି କରି ପଚରୁଥିଲେ, "ଦିଦି, ତମେ କେଁ ଗେମ୍ ଖେଲସ ଗୋ, କହେବ ଟିକେ" ବଲିକରି। ତ ମୁଇଁ କିନି ବହୁତ ସାରା ଗେମ୍ ଖେଲସି, ଲେକିନ୍ ତାର୍ ନାଁ ତ ମୁଇଁ ଭିଡ଼ିଓରେ ନାଇଁ କହିପାରେ। ଲେକିନ୍ ବହୁତ ସାରା ଗେମ୍, ଆପଣମାନେ କିନି ଅଗ୍ନି ସାହୁର, ତାପରେ ନିଲୁ କମେଡିର ଯଦି ସର୍ଟସ୍ ରିଲ୍ସ ଦେଖସନ୍ ଇନଷ୍ଟାରେ ବେଲେ ସେନ ଦେଇଥିଲେ, ତ ସେଟା ମୁଇଁ ଖେଲସି। ଆର୍ ତାପରେ ହେନ୍ତା ଆପଣମାନେ ତ ଡ୍ରାଗନ୍ ଭର୍ସେସ୍ ଟାଇଗର୍, ଏନ୍ତା ଜିନିଷ୍ ମାନେ ତ ଖେଲସି। ଆରୁ ବାକି ମୁଇଁ କିନି କାଲି ମୋର୍ ସାଙ୍ଗ ଗୁଟେ ସାଙ୍ଗେ ଡିସ୍କସ୍ କରୁଥିନି, "ବୁଆ, ତମେ ଏତ୍କି ସାରା ଜାନସ କେଁ?" ବୋଲିକରି। ଏକ୍ଚୁଆଲି କମେଣ୍ଟ ପଢ଼ି କରି ଏଖା ବଲ ତ ଏତ୍କି ସାରା ଜାନସ, କେନ୍ତା କେନ୍ତା ଖେଲସନ୍। ତାପରେ ଖେଲବା ତ ଟ୍ରିକ୍ ଥିସି, ହେଟା ନିଜର୍ ମାଇଣ୍ଡ ସେଟ୍‌ର କଥା ଏ। ଲେକିନ୍ ବହୁତ ପଇସା କମାମି ଏଖା ସାଙ୍ଗେ ବୋଲିକରି ଭାବବ ବେଲେ ତ ଡୁବି ଯିବ ବୋଲିକରି ମୁଇଁ ହେନ୍ତା କଥାବାର୍ତ୍ତା ହଉଥିଲୁ ବଲ ତ। ଏଖା ସାଙ୍ଗେ ମହାଜନ ହେମି ବେଲେ ନାଇଁ ହେଇପାରେ ବୋଲିକରି। ତ ମୁଇଁ ସେନ ଟାଇପିଂ କରମି ବୋଲିଥିନି, ଫିର୍ କାଏଁ କଥା ହେଲା ଯେ ପାସରି ଗନି ପଚେଇକିନି, ଆରୁ ଫିର୍ ମତେ ସୋର୍ ନାଇଁ ଆସ୍ଲା ନା। ତ ତାର୍ ଲିଙ୍କ୍ ଦେବ ଭିଡ଼ିଓରେ ବେଲେ ତ ଲିଙ୍କ୍ ତ ବିଲକୁଲ ଦେଇ ନାଇଁ ହୁଏ। ବାକି ମୁଇଁ ଟ୍ରାଏ କରମି କହିଦେବାର୍ ଲାଗି, ତମେ ସେଟା ଯାହାର୍ ନେ ବି ଖୁଜି କରି ବାହାର୍ କରି ପାରବ, ହେନ୍ତା କିଛି ନାଇଁ ସେ। ସେଟା ଗଭର୍ନମେଣ୍ଟ ଟ୍ରଷ୍ଟେଡ୍ ଗେମ୍ ମାନେ ଆରୁ ହେନ କିଛି ଏନ୍ତା କିଛି ପ୍ରୋବ୍ଲେମ୍ ତ ହେବାର୍ ନାଇଁ। ବାକି ଲୋକମାନେ ରିଭ୍ୟୁ ତ ଦଉଛନ୍ ଭଲ୍, ଆରୁ ଆମେ ବି ୟୁଜ୍ କରୁଛୁଁ ବେଲିକେ ଭଲ୍ ତ ଆସୁଛେ। ଆର୍ କାଣା କହେମା ତାହେଲେ, ହେତ୍କି ହିଁ କହେମି। ତାପରେ ପଲଙ୍ଗ୍‌କେ ଫାପରି ଦେଲି, ତାପରେ ଦୁଇ ସାଇଡ୍‌କେ ବନ୍ଧେଇ ଦେଲି, ଆରୁ ସାଇଡ୍ ବାଟେ କିନି ପଲଙ୍ଗ୍‌କେ ଖସରେଇ ଦେମି କି ଏନ୍ତା ହିଁ ମେଲା ଥିବା ବୋଲୁଛେଁ କି ଗଡ଼ରେଜ୍‌କେ ରଖିଦେମି, କାଣା କରମି ଯେ କିଜାନି। ଲେକିନ୍ ଦେଖ୍ମି ସେଟା ରଙ୍ଗ ଘସ୍ଲା ପରେ। ରଙ୍ଗ ଘସ୍ମି, କାଲ୍‌କେ ଘସ୍ମି, ଆଏଜ୍ ନାଇଁ ଘସନା, ଏଛେନ୍ ଘସ୍ମି ବୋଲିଥିନି, ମୋର୍ ଭିତରେ ହିମ୍ମତ ନାଇଁ ନା ଯେ ମୁଇଁ ଘସ୍ମି। ତାପରେ କିନି ଖୁରିନା ପତର୍ ସବୁକେ ମୁଇଁ ଧୁଆ ରେତା କରିଦେନି, ଆନି କରିକିନି ଷ୍ଟାଣ୍ଡରେ ମୁଇଁ ରଖି ପକାମି। ଆରୁ ସବୁ ଖୁରିଗିନା ମନକେ କିନି ଯେତେ ମୁଇଁ ଷ୍ଟାଣ୍ଡରେ ରଖ୍ସି କିନି ହେତେ ହିଁ ସବ୍ ୟୁଜ୍ ହେସି। ଆମର୍ ଘରେ କିନି ହେତ୍କି ଲୋକ୍ ନାଇଁ ନା, ଯେତେ ଖୁରିଗିନା ଆମେ ୟୁଜ୍ କରୁଛୁଁ, ଯେତେ ଗିନା ମାନେ, ଯେତେ ଖୁରି ମାନେ, କାଣା କହେମି। ଆରୁ ଆମର୍ ଖାଏଲା ବେଲେ କିନି ଆମେ ତିନି ମା ଛୁଆ କିନି ଗୁଟେ ଥାଲିରେ ଖାଏସୁଁ, ଲେକିନ୍ ୟୁଜ୍ କରସୁଁ ଏତ୍କି ସାରା ଯେ କେଁଥି ଲାଗି ଏତେ ମଇଲା ହେସି ମୁଇଁ ବୁଝି ନାଇଁ ପାରେ। ତାପରେ ମୁଇଁ ଝଟପଟ କରି ସବୁକେ ରଖି ପକାଲି। ଖୁରିଗିନା ପତର୍ ରଖୁ ରଖୁକେ ଲାଇଟ୍ ଗଲା ଭାଗି। ଆର୍ ତାପରେ କାଣା କରମି, ଘରେ କିଛି କାମ୍ ହେଲା ନାଇଁ। ମୁଇଁ ଆନିକରି ଅଟା ଟିକେ ଚଟକି ପକାସି, କାରଣ ଆମର୍ ଘରେ କିନି ଚିକେନ୍ ସାଙ୍ଗେ ପୁରୀ ହେବା ପରେ ଆର୍ ମୋର୍ ଛୁଆମାନେ ଫୁସପୁନି ଦିନ ଠାନୁ କଲ୍ କଲ୍ କରୁଛନ୍ ଯେ ମା ଗୋ, ଚିକେନ୍ ସାଙ୍ଗେ ପୁରୀ ଖାଏମୁ, ମା ଗୋ, ଚିକେନ୍ ସାଙ୍ଗେ ପୁରୀ ଖାଏମୁ। ତ ଚାଲ ଫିର୍ ଆଜ୍ ଠିକ୍ ଅଛେ, ଆରୁ ଆଜ୍ ବନେଇ ପକାମା ହେଖା। ତ ଚାଲନ୍ ଜଲ୍ଦି ଜଲ୍ଦି ମୁଇଁ ଅଟାକେ ଚଟକି ପକାସି, ଆରୁ ନୁନ୍ ଟିକେ ଦେମି, ପାଏନ୍ ଦେଇକରି ଚଟକିମି, ତେଲ୍ ନାଇଁ ଦିଏଁ। ତେଲ୍ ଦେଲେ ମତେ ବିଲକୁଲ ଭଲ୍ ନାଇଁ ଲାଗେ, ମତେ ଲାଗ୍ସି ଯେ ପୁରୀଟା ନାଇଁ ଫୁଲବାର୍, ଆର୍ କଡ଼କ୍ ହେଇଗଲା, କୋରଲୁ କୋରଲୁ କରୁଛି, ଏନ୍ତା ମତେ ଫିଲ୍ ହେସି। ତ ହେଥିର୍ ଲାଗି ମୁଇଁ ତେଲ୍ ନାଇଁ ଦିଏଁ କେବେ ବି। ଯେବେ ବି ଅଟା ଚଟକିସି, ପୁରୀ ଲାଗି ଚଟକେ କି ମୁଇଁ ରୁଟି ଲାଗି ଚଟକେ, ମୁଇଁ କେବେ ବି ତେଲ୍ ନାଇଁ ଦିଏଁ ସେନ, ମତେ ଭଲ୍ ନାଇଁ ଲାଗେ ହେଥିର୍ ଲାଗି। ତ ମୁଇଁ କିନି ସବୁବେଲେ ଟ୍ରାଏ କରସି, ମୋର୍ ଛୁଆମାନେ ଯାହା ବି ଫରମାଇଶ କରୁଛନ୍ ମୁଇଁ ପୁରା କରି ପାରୁଥିମି। ଆରୁ ହଁ, ବାକି ମୁଇଁ ଜିଦ୍ କେବେ ପୁରା ନାଇଁ କରେ। ଯାହା ସେମାନଙ୍କର୍ ମନ୍‌କେ ଠିକ୍ ଲାଗୁଥିବା ସେ ଜିନିଷଟା ସେମାନେ ତ କହେବେ, ଲେକିନ୍ ମୁଇଁ ସବୁ ଜିନିଷ୍‌ର ଜିଦ୍ ପୁରା ନାଇଁ କରେ, ମୁଇଁ ଆର୍ ପୁରା କରି ନାଇଁ ବି ପାରେ, ଜାନିଛ କିନି। ଜିଦ୍ ଗୁଟେ ଅଲଗା ଜାଗା ଆରୁ ଇଚ୍ଛା ଗୁଟେ ଅଲଗା ଜାଗା ରହେସି। ଇଚ୍ଛା ତ ସବକେ ରହେସି। ମତେ ତ ଇଚ୍ଛା ଅଛେ ମୁଇଁ ଗୋପପୁର, ବୃନ୍ଦାବନ, ମଥୁରା, କାଶୀ, ଇଟା ମାନେ ସବୁ ଘାଏକେ ବୁଲି ପକାତି ବୋଲିକରି, ଲେକିନ୍ ଇଚ୍ଛା ଅଲଗା ଜାଗା ଆର୍ ଜିଦ୍ ଅଲଗା ଜାଗା। ଯେନ୍ ଦିନ ନିଜର୍ ପାଖେ ଯେତ୍କି ହେବା ସେ ହିସାବରେ ହେସିୟତ୍‌ରେ ରହିକରି ହିଁ ସବୁ ଜିନିଷ୍‌ଟା ପୁରା କରବାର୍ କଥା ନି କେଁ? ତ ଯେନ୍ ଜିନିଷ୍‌ଟାକେ ଆମେ ପୁରା କରବାର୍ ଲାଗି ଆମେ ନିଜକେ ନିଜ୍ ବିକି ଦଉଥିମୁ, ହେତ୍କି ତକ୍ ମୁଇଁ ନାଇଁ ଯାଏଁ ରେ ବୁଆ, ନାଇଁ ହେଲେ ନାଇଁ ହେଲା। ତାପରେ ଆସ୍ଲାକେ ଘରକେ କିନି ଲାଇଟ୍ ଆସି ଯାଇଥିଲା, ତ ମୁଇଁ କାଣା କନି, ଗଞ୍ଜ ମନକେ ସବୁ ରଖାରୁଖି କରିଦେନି। ଆର୍ ଫୁଲ୍ ସ୍ପିଡ୍‌ରେ ମୁଇଁ କାମ୍ କରୁଛେଁ ଆଜି। ଯେନ୍ ସ୍ପିଡ୍ ଦେଖୁଛ କିନି, ଇଟା ସବୁ ସ୍ପିଡ୍ କାଣା ଗୋ, ଇଟା ସବୁ ପରେ ଆମର୍ ଭିଡ଼ିଓ ଏଡିଟିଂର କମାଲ୍, ଆରୁ ଆମର୍ ଏଡିଟର୍ ବାବୁ ପରେ ସ୍ପିଡ୍ କରି କରି କାଟିଛନ୍, ଆର୍ କାଣା କହେବ। ଏଡିଟର୍ କେନ୍ ତାଲେ? ମୁଇଁ ହିଁ ଅଛେଁ ଏଡିଟର୍। ଆରୁ ହେନ୍ତା ନି ଭାବ ଯେ ଦିଦି ତମେ ଫେର୍ ଏଡିଟର୍ କେନ ରଖିଛ ବୋଲିକରି। ମୁଇଁ ମୋର୍ କର୍ତ୍ତା ଧର୍ତ୍ତା ବିଧାତା ସର୍ବସ୍ୱ ମୁଇଁ ଏଖାନା, ଆରୁ କିଛି ନାଇଁ ନା। ତ ବସ୍ ଇନ ତାପରେ ମୁଇଁ ରଖା ରୁଖି କରିଦଉଛେଁ, ଆରୁ ଗଞ୍ଜ ମନକେ ସବୁ ରଖିଦେମି ସାଇଜ୍ ସାଇଜ୍ କରି। ଡବା ପତର୍ ମନକେ ବି ରଖିଦେମି। ଡବା ପତର୍ ପ୍ରାୟତଃ ମୁଇଁ ସିଆଡ଼କେ ରଖ୍ସି, ଝରକା ବାଟକେ ରଖ୍ସି ବଲେ ତ ଇଆଡ଼େ ନି ରଖେଁ। ଆରୁ ଯେନ୍ଟା ମୁଇଁ ଡେଲି ୟୁଜ୍ ନାଇଁ କରେଁ, ସେ ଡବା ମନକେ ଇନ ରଖିଦେସି। ଆର୍ ରନ୍ଧା ଘରେ ଯେନ୍ ଆମର୍ ଯେନ୍ ପୁର୍ନା ରନ୍ଧା ଘର୍ ନାଇଁ କେଁ, ଏବେ ଯେନ୍ ବାକି ଷ୍ଟୋର୍ ରୁମ୍ ବାଗି ଏନ୍ତା ପଡ଼ିଛେ, ହେନ ବହୁତ୍ କମ୍ ଡବା ରଖିଛେଁ। କାରଣ ମୂଷା କିନି ଏନ୍ତା ବତରେ ଖିଚ୍ ପିଚଉଛେ କିନି ସବ୍ କାଟି କୁଟା ପକଉଛେ, ତ ହେଥିର୍ ଲାଗି ଏଖା ମୁଇଁ ହେନ ନାଇଁ ରଖବାର୍ ନା, ବାହାରେ ଏଖା ରଖୁଛେଁ, ଯେନିକେ ମୁଇଁ ରାନ୍ଧୁଛେଁ। ଆର୍ ଯେନ୍ ଜାଗାକେ କିନି ଆନା ଜାନା କମ୍ ହଉଥିବ, ସେନ ମୂଷାର ଆତଙ୍କ ବେଶୀ ବଢ଼ି ଯାଏସି। ତ ଇନ ସରିଗଲା। ଯେତେ ହେଇପାରବା ମୁଇଁ ସୁଖ ସୁବିଧା କରବାର୍ ଲାଗି ଚେଷ୍ଟା କରସି, ଆରୁ ଯେନ୍ତା କି ଏମାନଙ୍କର୍ ଭବିଷ୍ୟତ ଭଲ୍ ବନବା ବୋଲିକରି ମାନେ ଚେଷ୍ଟା ତ କରୁଛେଁ, ବାକି କାଁ କର୍ମା କହ। ଲେକିନ୍ ଇ ଗାଁରେ କିନି କିଛି ଭବିଷ୍ୟତ ନାଇଁ ନା। ମୁଇଁ ବି ବାର୍ ବାର୍ କହେସିଁ ଯେ ଇ ଗାଁରେ କିଛି ଭବିଷ୍ୟତ ନାଇଁ ନା ଛୁଆମାନଙ୍କର୍, ଏମାନକେ ବାହାରେ ଏଖା ଛାଡ଼ିଦେମା ବୋଲିକରି। ବାହାରେ ଛାଡ଼ବାର୍ ସାଙ୍ଗେ ସାଙ୍ଗେ କିନି ମୁଇଁ ଭାବୁଛେଁ କିନି ଶିଶୁ ମନ୍ଦିରେ ହିଁ ଏମାନକେ ପଢ଼ାମା, ବାହାରେ ରହିଯିମା ପଛେ ଏନ୍ତା ଭାବୁଛେଁ। ଲେକିନ୍ ବହୁତ୍ କମ୍ ଦିନ୍ ଅଛେ ସେ ସବୁ ଜିନିଷ୍କେ, ଏଇ ଗୁଟେ ବର୍ଷ ସରିଯାଉ। ଆରୁ ପଢ଼ାପୁଢ଼ି ବଲ ତ ଆୟୁ ତ ଯାହା ଭଲ୍ ପଢ଼ୁଛେ ଯେ ମତେ ଲାଗୁଛେ କିନି, 4 କ୍ଲାସ୍ ପଢ଼ୁଥିଲା ବେଲକେ କିନି 2କେ ତ ପଲେଇ ଏଖା ଯିବା। ତ ମୋର୍ ଭାଇ କିନି ହେନ୍ତା 5 କ୍ଲାସ୍ ପଢ଼ୁଥିଲା ହେ, ଆର୍ ତାପରେ ତାକେ ଫେର୍ 2ରେ ବସା ହେଲା, ଜାନିଛ, କାଏଁ କହେବ। ଟିକେ ପାଠ୍ ସାଠ୍ ନାଇଁ ଜାନଲେ ଅଂଶିକାର ଟିକେ ମତେ ବହୁତ୍ ଟେନସନ୍ ଲାଗ୍ସି। କାରଣ ଆମର୍ ଇମାନେ କିନି ବାହାରେ ଟିକେ କମ୍ ମିଶସନ୍ କିନି ଲୋକର୍ ସାଙ୍ଗେ, ହେଥିର୍ ଲାଗି ମତେ ଟିକେ ଡର୍ ଲାଗ୍ସି। କାରଣ ଦେଖ, ଏନ୍ତା ଲୋକର୍ ସଙ୍ଗେ ସଙ୍ଗ୍ ନାଇଁ ହେବ ଯେ କିନି ଯାର୍ ଲୋକର୍ ସଙ୍ଗେ ସଙ୍ଗ୍ ହେବ ବେଲେ ନିଜେ ବରବାଦ୍ ହଉଥିବ, ହେନ୍ତା ଲୋକର୍ ସଙ୍ଗେ କେବେ ବି ସଙ୍ଗ୍ ନାଇଁ ହେବ। ଆର୍ ସେ କେନ୍ତା ଥିବା ପେଟ୍ ଭିତରୁ ଯେ କେନ୍ ଜାନି ନାଇଁ ଥାଏ, ଯେନ୍ତା କି ମୋର୍ ସାଙ୍ଗେ ହେଇଛେ। ଆରୁ ସଙ୍ଗର୍ ହେଲା ବେଲେ ସଙ୍ଗ୍ ହେଇଦେବା ଆର୍ ଫେର୍ ପଛକେ ଯାଇକରି ପସ୍ତାବ ନି କେଁ। ତ ଇନ କିନି ବେଲ୍ ତ ଥିଲା ତାଲି, ବାକି ଲାଇଟ୍ ପଲେଇ ଗଲା ବେଲକେ କିନି ମୁଇଁ ଲାଇଟ୍ ଆସୁ ତାପରେ ଯାଇକରି ବନାମି ବଏଲି। ଆରୁ ଟିକେ ଚଟକିଲି ଆର୍ ଫେର୍ ରଖିଦେଲି ବଲ ତ ପାଏନ୍ ବି ହେଇଯାଇସି ରେ ବୁଆ, ମରିଯିବ। ତ ବସ୍ ଆରୁ ବନାବା ଷ୍ଟାର୍ଟ କର୍ମା। ଆରୁ ପହେଲା ତ ମୁଇଁ ଚିକେନ୍ ଟିକେ ରାନ୍ଧମି, ତାପରେ ଯାଇକରି ସିଆଡ଼େ ଆୟୁ ଯାଇଛେ ବଲ ତ, ଆୟୁ ଯାଇଛେ ଚିକେନ୍ ଆନି, ସିଆଡ଼େ ଟିଉସନ୍ ପଢ଼ିକରି ସିଆଡ଼ୁ ଆନିକରି ଆସ୍ବା। ଆର୍ ମୁଇଁ ତାକେ କହିଦେଇଛେଁ, ତ ଆନିକରି ସିଆଡ଼ୁ ଆସ୍ବୁ ବୋଲିକରି। ପହେଲା ତ ମୁଇଁ ଚିକେନ୍ ରାନ୍ଧନି ବଲ ତ, ଆର୍ ଇନ ଆଲୁ ଦେଇଛେଁ ଦୁଇଟା ଆଲୁକେ। ଆରୁ ମୁଇଁ କିନି ଆଲୁ ଟିକେ ମିଶାମି ବଲ ତ, 50 ଟଙ୍କା ଚିକେନ୍ ହେଲେ ପୁରସି ବୋଲଛ କାଁ, ଆଜକାଲ୍ ନାଇଁ ପୁରେ। ତ ହେଥିର୍ ଲାଗି କିନି ଆଲୁ ଦେଇଛେଁ, ଆଲୁ ଆରୁ ଇଟା ଚିକେନ୍ କରି ରାନ୍ଧମି ଦୁଇଟା ମିକ୍ସ କରିକିନା। ଦେଖୁଛ କେଡ଼େ ବଡ଼ ବଡ଼ ପିସ୍ କରି କାଟିଛେଁ। ଆଲୁ ବେଶୀ ଆର୍ ଚିକେନ୍ କମ୍ ହେଇଯାଇଛେ ବାଗି ଲାଗୁଛେ ମତେ। ତାପରେ କିନି ମସଲା ମୁସଲି ତ ସବ୍ କଷି କରି ରଖିଦେଇଥିସି ଅଲରେଡ଼ି ମୁଇଁ। ତାପରେ ମସଲାକେ ଦେଇଦେଲି, ମାନେ ବାଟି କରି ରଖିଦେଇଥିସି ବୋ, ଏବେ କଷମି। ଆର୍ ତାପରେ ହଲ୍ଦି ପାଉଡର ଦେଇ କରିକିନି ଇଟାକେ ମୁଇଁ ଭଲସେ କରି କଷିଦେଲି। କଷି ହେଇ ସାରଲା ପରେ କିନି ଇନ ଟମାଟୋକେ ବାଟି ଦେଇଥିନି ପ୍ୟୁରି। ଆରୁ ଦେଖ, ରୁଟି ସଙ୍ଗେ ଖାଇବ ବେଲେ କିନି ପ୍ୟୁରି ହିଁ ବନାବ ବେଲେ ଭଲ୍ ଲାଗ୍ସି। ଆରୁ ନାଇଁ ହେଲେ କିନି ଭଲ୍ ନାଇଁ ଲାଗେ। ସେ ଯେନ୍ ପାତଲଘଣ୍ଟାଟା ଯେନ୍ ନାଇଁ କେଁ, ମାନେ ଲାଗୁଥିବା ବେଲେ ମତେ ଟିକେ ହେତ୍କି ଭଲ୍ ନାଇଁ ଲାଗେ। ପ୍ୟୁରି ବନାଲେ ଭଲ୍ ଲାଗ୍ସି, ମାନେ ଗ୍ରେଭି ଟିକେ ଭଲ୍ ମୋଟା ବନସି। ତାପରେ ଆଲୁ ଚିକେନ୍କେ ଦେଇଦେଲି ଇନ, ଆରୁ କଷିଦେମି ଭଲସେ କରି। ଇଟା ବନଲା ପରେ ଯାଇକରି ମୁଇଁ ରୁଟି ବନାମି। ତ ଲାଇଟ୍ ପୁରା ନାଇଁ କହନା, ଏବେ ଯେତେ ବତରେ ମୁଇଁ ଲାଇଟ୍ ଲଗାସି କିନି, ତିନିଟା ଚାରିଟା ଭିଡ଼ିଓ କଲା ବେଲକେ ଲାଇଟ୍ ଲଗାସି, ଫେର୍ ବି କିନି ଲାଇଟିଂ ଟିକେ କମ୍ ହିଁ ଆସିଯାଏସି। ତ ବସ୍ ସେଟା ଥିଲା କଥା। ଆରୁ ଇନ ବି ବଲ୍ ଗୁଟେ ଲଗାମି ରାନ୍ଧବାର୍ ପାଖେ ପାଖେ। ଆରୁ ଯେତେବେଲେ ମୁଇଁ ରାନ୍ଧମି କିନି, ସେତେ ଦିନ୍ ବେଲିଆ ତ ବଲ୍ର ଆବଶ୍ୟକ ନାଇଁ ପଡ଼େ ବଲ ତ, ରାତ୍ ବେଲିଆ ଖାଲି ଟିକେ ପଡ଼ସି। ତ ଦେଖୁଛ, ଆସିକରି ମୁଇଁ ଫେର୍ ମୁହଁକେ ଟିକେ ଦେଖୁଛେଁ, କେନ୍ତା ଦିଶୁଛେଁ ବୋଲିକରି ବଲ ତ। ମୋର୍ ପିଲା ଟ୍ରଫିଟା କେତେ ଗୁଟେ ଜିତିଥିଲା, ଦୁଇଟା ଟ୍ରଫି ଆର୍ ଦୁଇଟା ସାର୍ଟିଫିକେଟ୍ ବୁଆ। ତାପରେ ଇନ ଆସ୍ନି, ଆସିକରି କିନି ପାଏନ୍ ଟିକେ ଟିକେ, ଆଲୁ ଟିକେ ନାଇଁ ସିଝିଥିଲା କିନି, ତ ପାଏନ୍ ଟିକେ ଟିକେ ଦେଇକରି ମତେ ଭାଜ୍ବାକେ ପଡ଼ଲା। ତାପରେ ବନେ ଟିକେ ପାଏନ୍ ଦେମି, ଆର୍ ପାଏନ୍ ଦେଲେ କିନି ମତେ ପୋଚରୋ ଲାଗ୍ସି। ତୁନ୍ ବିଶ୍ୱାସ କରନ୍, ଚିକେନ୍ରେ କିନି ମତେ ପାଏନ୍ ଦେଲେ କିନି ପୋଚରୋ ଲାଗ୍ସି, ମତେ ଭଲ୍ ନାଇଁ ଲାଗେ। ଫେର୍ ବି ପାଏନ୍ ଦେବାକେ ପଡ଼ବା, କାରଣ ମୁଇଁ ଆଲୁ ଦେଇଛେଁ ଆର୍ ଆଲୁଟା ସିଝବାର୍ ନାଇଁ ତାଲି, ଖୁବ୍ ଲେଟ୍କେ ସିଝୁଛେ ବଲ ତ। ଯେନ୍ ଖଏରା ଖଏରା ଆଲୁ ନାଇଁ କେଁ, ହେଟା ଜଲ୍ଦି ସିଝସି, ଆର୍ ଯେନ୍ ମଇଲା ମଇଲା ଟାଇପ୍ର ଆଲୁ ନାଇଁ ଥିସି କେଁ, ହେଟା ଜଲ୍ଦି ନାଇଁ ସିଝବାର୍। ତାପରେ ଧନିଆ ପତର୍ ଦେଲି, ଆରୁ ସେ ଆଡ଼କେ ଫେର୍ ରୁଟି ବନାବାର୍ ଲାଗି ମୁଇଁ ଅଟାକେ ଚଟକି କରି ଗୋଲ୍ ବନେଇ କରି ରଖିଦେଇ ସାରିଛେଁ। ତ ଜଲ୍ଦି ଜଲ୍ଦି ଛାନମା। ଆର୍ ତେଲ୍ ତେଲ୍ ଜିନିଷ୍ ଖାଇ ଖାଇ କରି କେତେ ମୋଟାମି ଯେ କେଜାନେ, ମୁଇଁ ବୁଝି ନାଇଁ ପାରେ। ମାନେ ହେ ସମାନ ଖାଏସୁଁ ଆମେ ତିନି ମା ଛୁଆ, ଆମର୍ ଦୁଇଟା ଛୁଆ କେନ୍ତା କରି ସେ ନାକେ ନା ସୁକନା ବେଟୁଛନ୍, ଆର୍ ମୁଇଁ କେନ୍ତା ଏନ୍ତା ମୋଟା ହଉଛେଁ ଯେ ମୁଇଁ ବୁଝି ନାଇଁ ପାରେ। ଆମର୍ ଘରର୍ ଖାନଦାନ୍ ସଭେ କିନି ପୁରା ମାନେ ପାତଲା ପାତଲା, ଜାନିଛ, ସଭେ ପାତଲା। ମୋର୍ ନନ୍ଦକେ ଦେଖ, ମୋର୍ ଡେଢ଼ ଶାଶ୍‌କେ ଦେଖ, ମୋର୍ ବରକେ ଦେଖ, ମୋର୍ ଡେଢ଼ ଶଶୁରକେ ଦେଖ, ମୋର୍ ଦିଅର୍ ଟିକେ ମୋଟା ଅଛନ୍, ମୋର୍ ପୁତୁରା ପୁକେ ଦେଖ, ମାନେ ସଭେ ପାତଲା। ମା ବି ପାତଲା, ବାପା ବି ପାତଲା, ଆମର୍ ଶଙ୍ଖ ପାତଲା, ନନୀର୍ ମା ତ ଏଜ୍ ହେଲାନା ବୋଲିକରି ଟିକେ ପାତଲା ବଲ ହେଁ। ଦିଦି ତ। ଖାଲି ତୋର୍ ଦିଦି ଆର୍ ମୁଇଁ ଖାଲି ତ ମୁଟା ମୁଟା ଅଛୁଁ। ଆର୍ କାକା। ଆର୍ ଆୟୁର୍ କାକା ତିନ୍ ଜଣ ଖାଲି, ମାନେ କାଣା କହେମି, ଖାଲି ଆମେ ତିନ୍ ଜଣ ହିଁ ଖଉଛୁଁ କାଁ ବାଗି ଲାଗ୍ସି। ତ ଚାଲନ୍ ଫେର୍, ଇଟା ତ ହେଇଗଲା ଚିକେନ୍ ରେଡି। ତାପରେ ମୁଇଁ ପୁଡ଼ିଟା ଛାନି ପକାସି, ବେଲି ବେଲି କରି ହିଁ ଛାନମି। କହୁଥିଲେ ଯେ ଦିଦି ଆଗରୁ ବେଲି ଦେବ ଆର୍ ପରେ ଯାଇକରି ଛାନବ, ନାହେଲେ ତେଲ୍ ପୁଡ଼ି ଯାଏସି ବୋଲିକରି। ତ ଆଗରୁ ଯଦି ବେଲି ବେଲି କରି ରଖବ ଆର୍ ଛାନବ ବେଲେ କିନି ପୁଡ଼ିଟା ନାଇଁ ଫୁଲେ, ମତେ ଭଲ୍ ନାଇଁ ଲାଗେ ଆରୁ କୁର୍ଲୁ କରସି କିନି, ହେଥିର୍ ଲାଗି ମୁଇଁ ବେଲି ବେଲି କରି ଏଖା ଛାନସି ସବୁଦିନ୍ ଯେବେ ବି ଛାନସି। ଚିକେନ୍ ବି ରେଡି, ଆରୁ ଟିକେ ଝୋଲ୍ ହିଁ କରିଥିମି, ରୁଟି ଖାଇବାଟା କିନି, ହେଥିର୍ ଲାଗି ଟିକେ ଝୋଲ୍ କରମି। ତାରପରେ ଇନ ଯେନ୍ ଚିକେନ୍‌କେ ସାଇଡ୍ କରିଦେନି ଆର୍ ମୁଇଁ ପୁଡ଼ିକେ ବେଲମି। ଆର୍ ବେଲି ବେଲି କରି ଏଖା ରଖିଛେଁ। ଇନ କିନି ଆୟୁ ଅଂଶିକା ଦୁଇ ଜଣ କିନି କହେଲେ ଯେ ଆମେ ଗୋଲ୍ ଗୋଲ୍ କରିଦେମୁ ବୋଲିକରି, ତାକର୍ ମନ୍‌ର ହଉଛେ ଆଜ୍ ବେଲକେ କିନି, କେନ୍ତା କରି ହେଲେ ନାଇଁ କରି ଲାଗବେ କହ। ତ ଆୟୁ କହେଲା ମୁଇଁ ବେଲମି ବୋଲିଥିଲା, ତ ତୋର୍ ଦିନ୍ ଆସୁ, ତୁଇ ବେଲବାର୍ ଦିନେ ତୁଇ ବେଲୁଥିବୁ ନା ବୋଲିକରି। ତ ହେଥିର୍ ଲାଗି କିନି ସେ କିନି ଗୋଲ୍ ଗୋଲ୍ କଲା, ଅଂଶୀ ବି ଗୋଲ୍ ଗୋଲ୍ କଲା, ଆର୍ ମୁଇଁ କିନି ଇନ ପୁଡ଼ି ଦେଖ ବେଲି ବେଲି କରି ଛାନଲେ କିନି ମତେ ଏନ୍ତା ଭଲ୍ ଲାଗ୍ସି। ଦେଖୁଛ କେତେ ବତରେ ଫୁଲୁଛେ, ଆର୍ ନାଇଁ ହେଲେ କିନି ଭଲସେ କରି ଫୁଲେ ବି ନାଇଁ, ତ ମତେ ବିଲକୁଲ ମନକେ ଭଲ୍ ନାଇଁ ଲାଗେ। ତ ବସ୍ ସେଟା ଥିଲା କଥା। ଆରୁ ଇନ ତାପରେ ଛାନି ଦେସି ଜଲ୍ଦି ଜଲ୍ଦି କରି, ସବୁକେ ଛାନମି, ବେଲି ବେଲି ଛାନମି ନା ବୋଲେ ତ ଗୁଟେ ହାତେ ବେଲମି, ଗୁଟେ ହାତେ ଛାନମି। ଆରୁ ଫୁଲା ଫୁଲା ପୁଡ଼ି ସାଙ୍ଗେ କିନି ମସ୍ତ ଲାଗ୍ବା ଚିକେନ୍ ଆଜିର୍। ଆରୁ ତ ଆମେ ଇନ ଯାହା ବି ଖାଉଁ ବଲ ତ, ବାକି ସେନ କିନି କହେସନ୍ ଯେ କିନି ଆମେ କିଛିଟା ନାଇଁ ଖାଇବାର୍। ସତେ କହେସନ୍ କି ମିଛେ କହେସନ୍ ଯେ ମୁଇଁ ବୁଝି ନାଇଁ ପାରେ, ଲେକିନ୍ ଆମେ କିଛିଟା ନାଇଁ ଖାଇବାର୍, ଚକୋଲେଟ୍ ଗୁଟେ ଖାଇବାର୍ ଲାଗି ପଏସା ନାଇଁ ନା, ଏନ୍ତା ବୋତରେ କହେସନ୍ ଯେ କିନି ମୁଇଁ ସତେ ଭାବସିଁ ଯେ ସତେ ପଏସା ନାଇଁ ତ 5000 ଟଙ୍କା ଲେଖା ଯେନ୍ ମାସ୍ ଖର୍ଚ୍ଚି ଉଠଉଛନ୍ ଯେ କାଁ କାଁ କରୁଛନ୍ 5000 ଟଙ୍କା କେରେ ବାଗି। ତ ତାପରେ ପଚରାସି, ଆଜ୍ କାଣା ରାନ୍ଧିଥିଲ? ଅଲଗା ଲୋକକେ ପଚରାମି ବଲେ ତ, ଆଜ୍ କାଣା ରାନ୍ଧିଥିଲ? ସେ ବଲୁଥିବେ ଯେ କିନି ନାଇଁ, ଆଜ୍ ଆମେ ଚିକେନ୍ ରାନ୍ଧିଥିନୁ। ଇଆଡ଼େ ବଲବେ ଯେ ନାଇଁ, ଆମେ ଖାଲି ଭେଜା ଖଟା ଖାଉଛୁଁ ନା। ମାନେ ଏନ୍ତା ବୋତରେ ଠକସନ୍ ଯେ କିନି ଆମର୍ ଇଟା ଗୁଟେ ବି କାଣା କହେମି ବୁଆ। ସେ ପୁରୀ ଦେଖିକରି ତ ମୋର୍ ପୁରା ଲାଲ୍ ପାଜରି ଆସ୍ଲା ନା ରେ ବୁଆ, ନାଇଁ କହ ନା ସିଆଡ଼େ। ତାପରେ ଇନ କିନି ଅଟାକେ ଯେନ୍ ନାଇକେ ଥିଲା ସେଟାକେ ମୁଇଁ ରଖି ଦଉଛେଁ। ଆରୁ ଇନ ଏତ୍କିଟା ପୁଡ଼ି ତ କାଫି ଏ, ଆରୁ ଆମେ ତ ପେଟ୍ ଧରିଛୁଁ କିରି ପର୍ବତରେ ଇଟା ସବୁ ଗିଲମୁ ବାଗି ଲାଗୁଛେ ଏତ୍କି ସାରା। ତାପରେ କିନି ମୁଇଁ ପହେଲା ରନ୍ଧା ଘରକେ ଫାପରି ଦେସି, ମାନେ ଜାନୁଛ ଫେର୍ ଅଟା ଗୁଣ୍ ମାନେ ପରିଥିବା ବେଲେ କିନି ଫେର୍ ଚାଟି ଚୁଟା ହେଇଯିବା। ତ ହେଥିର୍ ଲାଗି ମୁଇଁ ଇଟାକେ ପହେଲା ଫାପରି ଦେସି, ଆର୍ ଫେର୍ ଲଟକି ବି ଯାଏସି କିନି, ତ ଫାପରି ଫୁପରା ଦେସି, ସବୁ ତ ମୋର୍ ସରଲା। ତାପରେ ଆମେ ଖାଏମୁ। ବାକି ଯେନ୍ ଦିନ କିନି ଏନ୍ତା ସବୁ ଜିନିଷ୍ ମାନେ ବନାଲେ କିନି ମତେ ମିସ୍ ଲାଗ୍ସି ବୋ, ବାକି ସେ କେଚ୍ କେଚ୍ କରସନ୍ ଯେ କିନି ହେଥିର୍ ଲାଗି କିନି ମତେ ଫେର୍ ଭାବସି ଠିକ୍ ହେଇଛେ ଯ। ତାପରେ କିନି ଇନ କିନି ଇଟା ଲିଆ ଦୁରା ଥିଲା, ସେଟାକେ ମୁଇଁ, ଯା ବାହାରେ ରୁକିଥିବୁ, ସକାଲେ କୁକୁରା ଖାଇଦେବା ନା ରାତି କୁକୁର୍ ଖାଇଦେବା ବେନି। ତ ଇନ ଚିକେନ୍ ଆର୍ ରୁଟି, ପୁରୀ ବଲ ତ ଦେଖୁଛ କିନି କେନ୍ତା କ୍ୱାଲିଟି ଦିଶୁଛେ, ଖାତ୍ରା ରେ ଓ ମା। ପ୍ୟାଣ୍ଟ ଖୁଲି ଯିବ ଦେଖ। ବସି ବସି କିନି ଠିଆ ହେଇ ହେଇ କାମ୍ କରବନି, ପୁରା ମାନେ ଅଣ୍ଟା ଦୁଖି ଯାଏସି। କେତେ ଖୁସି ଥି ପ୍ୟାର। ସେ ହେଟା ବନ୍ଦ ଦେଲା। ଏ ମା, କେତେବେଲକେ ଖେମୁ? ଖାଇମୁ। ତୁଇ ପାଠ ପଢ଼ି ସାରଲେ ଖେମୁ। ତୁଇ पढ़ेगा तो हम खाएगा ବୁଆ, ନାଇଁ ନାଇଁ। ତୋର ପାଖେ ଦେଖେଇଦେମି ଭିଡିଓ ଦେଖ, ବନେଇଥିମି। ଆର୍ ଫେର୍ ଅଂଶିକା ହେ ଦେ, ଅଂଶିକା ହେ ଦେଖ, ଏଇ ଅଂଶିକା, ଏଇ ଅଂଶିକା। କରସି। ଆମର ଆୟୁ କିନି ବଡ଼ ହେଲେ କିନି ଏନ୍ତା ସାବୁନ ଗୁଟେ ମାଖବା, ଏନ୍ତା ସାବୁନ ଗୁଟେ ମାଖବା, ପୁରା ଆମର ପିଲା ଗୁରା ହେଇଯିବା। ନାଇଁ। ଛୋଟ ବେଲେ ଗୁରା ଖୁବ୍ ଦିଶୁଥିଲା। ଇଟା ଅଂଶିକା ନୁ କିନି ଆୟୁ ଗୁରା ଦିଶୁଥିଲା। ମୁଇଁ ଆୟୁ ଯେ ଗୁରା ହେବାରେ ବୋଲଛେଁ। ମୁଇଁ ଗୁଲା ହେଇଗଲି। ଆଲା ମାଉଲା ହେଇ। ମକେ। ଛିଲା। ଗଲି। ଆଲେ, ଛି। ପୁଡ଼ି ପୁଡ଼ି ମାଂସ ମାଂସ। ରିଅଲ୍ କଲର୍ ଦେଖାମି। Looks like wow. ବନାଲା ବେଲେ ପଛେ ପଛେ, ଖାଇଲା ବେଲେ ଆଘେ ଆଘେ ଦେଖ। ଇ ସୁନ୍ଦରୀ। ଆଚ୍ଛା, ପାଉଡର ନି ଲଗାଲୁ ନା ଗୋଡ଼ ହାତ ଧୁଇ କରି? ଚକା ମାରି କରି ବସ ଆୟୁ। ଆଜି ହେଟା କରୁଥିଲି। କେନ୍ କେନ୍ ତୋର ବାପାକେ ମିସ୍ କରିଛ ରେ? ମୁଇଁ। ହେଦେ, ହେଦେ, ଇ ଖାଇ ଖାଇ କରି ମିସ୍ କରୁଛି। ଦେଖ କେନ୍ତା ମୁହଁରୁ ବି ନି ବାହାରିବାର। ଖାଇଲା ବେଲେ ସୋର୍ ଆଏସି ବାକି ମତେ ବି ଗା। ମୁଇଁ ଯେତେ ମହାଭାରତ କରୁଁ, ଯେତେ ଗୋଡ଼ ଲାଗୁଁ, ବାକି ଖାଇଲା ବେଲେ ମତେ ମିସ୍ ଲାଗ୍ସି।